ଯାରେ ପୁରୀର ସିଏ ଆମର କଲା ଭ୍ରମର, ନଗର କଲା ଭ୍ରମର। ଇ ଫୁଲକେ ଦେଖି ଦୁବେ ମୋର ଛୁଆମାନେ ଲାଗେ ଡର। ଫୁଲକେ ଦେଖି ଦୁବେ ମୋର ଛୁଆମାନେ ଲାଗେ ଡର। ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର କହରେ କଲା ଭ୍ରମର। କେଉଁ ଫୁଲେ ତୋର ଆଦର କହରେ କଲା ଭ୍ରମର। ଇ ଫୁଲକେ ଦେଖି ଦୁବେ ମୋର ଛୁଆମାନେ ଲାଗେ ଡର। ଫୁଲକେ ଦେଖି ଦୁବେ ମୋର ଛୁଆମାନେ ଲାଗେ ଡର। ଆଗୋ ଢୁଲିଆ ପିଲା। କଲି ମା। ଇଟା କିଏ ଜଣେ ମତେ ମାଇଗୋ, ମାଇଗୋ ବୋଲି ଡାକୁଛନ୍? ତୁମେ କିଏ ବାବୁ? ତୁଇ ମୋର୍ ଭଣଜା ବଲବ ଯେ ସଖା। ଏ ମା, ସେଟା ପରେ ତମର ଭଞ୍ଜା ଆଇଛନ୍। କିଏ? ତମର ଗଞ୍ଜା ଗୋ। କେନ୍ ଆଡ଼େ ଅଛନ୍? ତମର ଭଞ୍ଜା ଆଇଛନ୍, ଭଞ୍ଜା। ହେ ତମର କୁବି ବେର୍ ଆଡ଼େ ଅଛନ୍। ବୋଲେ ପେନ୍ ବର୍ଷା ହେଲା କି ନି, ବୋଲେ କୁବି ବିହନ। ମୋର୍ ଭଞ୍ଜା ଆସିଛନ୍? ତମର ଭଞ୍ଜା। କେ ଶୁଣି। ତୁତି ମୁଖେ ନ ମାଡ଼େ ଲାଜ ଗୀତ ଶୁଣିକରି ଆମର ପ୍ରିୟ ବନ୍ଧୁ 20 ଟଙ୍କା ପ୍ରଦାନ କରିଛନ୍। ହଁ। ସେ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ମନ ସଦା ସର୍ବଦା ଏଇ ରାଧାକୃଷ୍ଣ ଲୀଳାରେ ଥାଉ ଏକବାର। ହରି ବୋଲ। ଯା। ଏପରି ସୁବୁଦ୍ଧି ସୁଜ୍ଞାନ ଦିଅନ୍ତୁ, ବୋଲ ଆନନ୍ଦ ସାଗର ଏକବାର। ହରି ବୋଲ। ବାବୁ ଗୋ। ମାଇ ଗୋ। ସବୁ ଗାଁରେ ତାଙ୍କୁ ଫାୟାରିଂ କରାଯାଉଛି। କାଟି କୁଟା ଦିଅ କାଲକେ। ନାଇଁ। ହୋ, ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। ଭ୍ରମରକୁ ଫୁଲ ଆଜି ମାଗେ ପରିଚୟ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। ଏକା ମୁହିଁ ରହୁଅଛି, ଲାଗୁଅଛି ଡର। ପତି ମୋର ଚନ୍ଦ୍ରସେନା ଛନ୍ତି ସାତେ ଗଗନ, ଏକା ମୁହିଁ ରହୁଅଛି, ଲାଗୁଅଛି ଡର। ନାମ ମୋର ବିକ୍ରମ, ଏଇ ଗୋପପୁରେ ଘର। ନାମ ମୋର ବିକ୍ରମ, ଏଇ ଗୋପପୁରେ ଘର। ପତି ଚନ୍ଦ୍ରସେନ ଛନ୍ତି ଗଗନସ୍ଥ। ପତି ଚନ୍ଦ୍ରସେନ ଛନ୍ତି ଗଗନସ୍ଥ। ହଇ କି ବାପ ଧନ। ହଇ କି ରାଧା ମାଇ। ତମର ସମ୍ପୂର୍ଣ୍ଣ ପରିଚୟ ପ୍ରଦାନ କର ମୋହର ଏହି ଗୋପପୁରରେ। ମୋର ପରିଚୟ? ହଁ। ତମର ସମ୍ପୂର୍ଣ୍ଣ ପରିଚୟ ଦରକାର। ତମର ମା କିଏ, ତମର ବାପା କିଏ, ତମର କେନ୍ ଜିଲ୍ଲା ଘର, ତମର ନାଁ କାଣା, କେନ୍ ଆଇଛ, କାଁ କରି ଆଇଛ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ପିତା ବସୁଦେବ, ମାତା ମୋ ଦେବକୀ, ଗୋପେ ଘର ମୋରି। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ପିତା ମୋର ବସୁଦେବ। ମାତା ମୋର ଦେବକୀ, ମୋ ନାଁ ହେଲା କୃଷ୍ଣଚନ୍ଦ୍ର। ଆରେ ମୋର ନାଁ ହିସାବ କରବ ବୋଲେ 14, 15। ତମେ ସେ କୃଷ୍ଣଚନ୍ଦ୍ର? ହୟ, ହୟ। ସତେ ଗୋପୀ ନାଇଁ? ହୟ, ହୟ। ଆଗୋ ଇ ବେଲ ଯାଏସି ବେଲା ନାଇଁ। ଇମା ବେଲ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର ଧନ, ଫେରି ଯାରେ। ଆଗୋ ବେଲ ଯାଏସି ବେଲା ନାଇଁ, ବେଲ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ। ଫେରି ଯାରେ କାଲିଆ, ଫେରି ଯାରେ। କେ ମା ଇଟା କେତ ଚଲନ ପିଲା, ଇଟା କେତ ଚଲନ ପିଲା, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର ଧନ, ଫେରି ଯାରେ। ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କାମନା, ଛୁଇବାକେ ନାଇଁ କାମନା। ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କାମନା, ଛୁଇବାକେ ନାଇଁ କାମନା। ଏ ମା, ଇଟା କେତେ ଚଲନ ପିଲା, ଇଟା କେତେ ଚଲନ ପିଲା, ରାତି ଆଇବାର ବୟସର କାଲିଆ, ଫେରି ଯାରେ ମୋ ଧନ, ଫେରି ଯାରେ। ହଇ କି ବାପା ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ ମାଇ। ମତେ ତ କୃଷ୍ଣଚନ୍ଦ୍ର ବେଲାକେ ଅବିଶ୍ୱାସ ଲାଗୁଛି। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ମୁଇଁ ସେହି ନାରାୟଣ ଗୋ। ମୁଣ୍ଡରେ ଦେଖ, ଚନ୍ଦ୍ରିକାର ଚୂଳ ବେଲେ ମଜୁର ପେଁଖ ଅଛି। ମୟୂର ପେଁଖ ଅଛି। ହଁ। କେନ୍ ଛକ ଛକ ମୁକୁଟ ଅଛି, କେନ୍ ମୋର୍ ଟୋପି କେ ଫିକୁଛ ବେଟିଆ ନ। ଏ କର୍ଣ୍ଣରେ କୁଣ୍ଡଲ ଅଛେ, ଗଲାରେ ପଟି ମାଲ ଅଛେ, ହଁ। ବୈଜୟନ୍ତୀ ହାର ଅଛେ, ବାହୁଟି ପିନ୍ଧିଛେ, ଘୁଘୁଲା ପିନ୍ଧିଛେ, ସବୁ କିଛି ତ ଅଛେ ସୁତା। ଆର୍ କାଁ ଜିନିଷ ତମକେ ଅବିଶ୍ୱାସ ଲାଗୁଛେ? ଯଦି ପ୍ରକୃତେ କୃଷ୍ଣଚନ୍ଦ୍ର, ନନିଲ, ଝୁମୁରି, ହେ ପିଲାକେ ଯ ପଚରି କରି ଆସବ ଯେ ତାହେଁ। ଝୁମୁରି ବାଇ। ଯଦି ପ୍ରକୃତେ କୃଷ୍ଣଚନ୍ଦ୍ର ବୋଇଲେ ତାଙ୍କୁ କଥାଟେ ପଚରାମା, ଯ ପଚରି କରି ଆସବ। ବାବୁ ଗୋ! ହଁ, ହଁ। ତମେ ପ୍ରକୃତେ କୃଷ୍ଣଚନ୍ଦ୍ର ବେଲେ ମୋର ବହୁତ ତମକେ କରବେ ଗୋ। କାଣା କରବେ ଗୋ? ପ୍ରଶ୍ନ। ଏ ମା, ବାବୁକେ ଅପରେସନ କରବ ବେଲେ ମକେ ବି, ମକେ ଡିପ୍ରେସନ କରବ। ଅପରେସନ ନାଇଁ କହବାର୍ ଗୋ, ପ୍ରଶ୍ନ କରବେ, କହି ପାରବ? ହଇ ଗୋ। ସତେ ଗୋ? ହଇ, ହଇ। କାଁ ବଏଲେ ଲୋ? କହି ପାରବେ ବୋଲୁଛେ ପିଲା। କର୍ମା? ହଁ। ପ୍ରଶ୍ନ। ପିଲା ଏ କର। ଏ ଢୋଲିଆ ପିଲା। ଓ ମା। ପିଲାକେ ହେ ବଡ଼ଟା ନ ଏକେ ପଚରାମ ଯେ ଆଜି ତଲର ଠାନୁ ଉପର ତକ୍ ପଚରାମ, ନାଇଁ ଗୋ? ବାବୁକେ। ଇ ବାବୁକେ ତଲର ଠାନୁ। ହିମା ରସର କେଲି ଗୋ, ଇ ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ, ହେ ନନ୍ଦ କହ୍ନାଇ। ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ, ପାଦର ନୂପୁର ତୁମେ ପାଇଲ ଗୋ କାହିଁ? ରାଧିକା ବୋଇଲେ ଶୁଣ ହେ ନନ୍ଦ କହ୍ନାଇ, ପାଦର ନୂପୁର ତୁମେ ପାଇଲ ଗୋ କାହିଁ? ଏ କଥା ମତେ କହ ବହନ, ଏ କଥା ମତେ କହ ବହନ, ଶୁଣିଲେ ସବାର ଜନ ରସର କେଲି ଗୋ, ଶୁଣିଲେ ସବାର ଜନ ରସର କେଲି ଗୋ। ମାଇ ଗୋ। ଭଗବାନ ଶ୍ରୀକୃଷ୍ଣ ଯେନ୍ ନୂପୁର ପିନ୍ଧିଥିଲେ, ପିନ୍ଧିଥିଲେ। ସେ ନୂପୁରକୁ ସର୍ବପ୍ରଥମେ କିଏ ତିଆରି କରିଥିଲେ? ତିଆରି କରିଥିଲେ। ଆଉ ପହେଲା କାହାର, ସର୍ବପ୍ରଥମେ କିଏ ନୂପୁର ବାନ୍ଧିଥିଲେ? ଆଉ ଭଗବାନ ଶ୍ରୀକୃଷ୍ଣ ସେ ନୂପୁରଟା କେନ ପାଇଥିଲେ? କିଏ ଭଗବାନକୁ କିଏ ଦେଇଥିଲେ ସେ ନୂପୁର, କିଏ? ହରି ବୋଲ ହୁଲହୁଲି। ବୋଲ କାଲିଆ, ମୁହଁକେ କାଏଁ ଉସରେଇଛ? ଯେ ଇ କଥା କହେଲେ ଘରକେ ନେବ, ସଦାବେଲେ ଏନ୍ତି ଏନ୍ତି କରିଥିବେ ନା କେଁ? ହଁ, ସବୁବେଲେ ହସ ହସ। ଭଗବାନ ଶ୍ରୀକୃଷ୍ଣ ପରେ ନା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ନୂପୁର ଜନ୍ମ ଦେବି ବୁଝାଇ। ଆହା। ଇ ଶୁଣୁଥାଅ ମନ ଦେଇ ରାଧା ମାଇ। ଶୁଣିବେ ପଣ୍ଡିତ ଭାଇ। ଆଗୋ ଏକ ଦିନେ ପାର୍ବତୀ ଗଙ୍ଗାଧର ଅରଣ୍ୟ ନିମିଷେ କଲେ ଶୃଙ୍ଗାର। ଆହା। ଆଗୋ ବାଘ ଛାଲ ତଲେ ଥିଲେ ବିଛାଇ। ବିଛାଇ। ଆଗୋ ବତାସ ଯୋଗେ ବାଘ ଛାଲ ଉଡ଼ିଗଲା। ଆହା। ଆଗୋ ବାସୁଆ ବୃଷଭ ଉପରେ ନେଇନ ଢାଙ୍କିଲା। ଢାଙ୍କିଲା। ଇ ବାଘ ଆସୁଅଛି ବୋଲିଣ ବୃଷଭ। ପଲାଏ ଶିବଙ୍କର ପାଶ ସଜନୀ ଗୋ, ପଲାଏ ଶିବଙ୍କର ପାଶ। ଏକ ଦିନେ ଶିବ ଆଉ ପାର୍ବତୀ କାଣା କଲେ? କାଣା କଲେ? ବନରେ ରତି ଶୃଙ୍ଗାର କରୁଛନ୍ ଗୋ ଧନ। ପାର୍ବତୀ ଏବଂ ଶିବ। ହଁ, ତ ଯେତେବେଲେ ବାଘ ଛାଲ ତଲେ ବିଛେଇ ଦେଇଛନ୍, ହଁ। ବତାସ ଯୋଗୁ ମାନେ ପବନ ଆସିକରି ସେଇ ବାଘ ଛାଲକେ ଉଡ଼େଇ ନେଇଗଲା। ଆଚ୍ଛା, ଆଚ୍ଛା। ଆଉ ବୃଷଭ ମାନେ ନନ୍ଦୀ ଯେନେ ଅଛନ୍, ହଁ। ସେ ଜାଗାକେ ବାଘ ଛାଲ ଉଡ଼ି ଉଡ଼ି କରି ଯାଉଛି। ମହାଦେବଙ୍କର ଯେନ୍ ବାଘ ଛାଲ ପିନ୍ଧସନ୍, ସେଟା ବତାସ ଯୋଗୁ ଉଡ଼ି କରି ନନ୍ଦୀକେ ଉଡ଼ି ଉଡ଼ି କରି ସେଇ ବୃଷଭ ପାଖକେ ଯାଉଛି। ଆଚ୍ଛା, ଆଚ୍ଛା। ତ ବାଘ ଆସୁଛେ ବୋଇଲେ ଆର୍ ବୃଷଭ ଡରି ଗଲେ। ଡରି ଗଲେ। ଆର୍ ଶିବଙ୍କର ପାସକେ ଦୌଡ଼ିସି, ମୁଇଁ ମତେ ପ୍ରଭୁ ରକ୍ଷା କରବେ ବୋଇଲେ। ଓ, ଏତେ ରସ କଥା। ହଏ, ହଏ। ଆଚ୍ଛା, ଆଚ୍ଛା। ଶିବ ଲଗେ ଏଇଟା ବୃଷଭ। ତ ଯେତେବେଲେ ବୃଷଭ ଦୌଡ଼ି କରି ଶିବ ପାସକେ ଯାଉଛନ୍, ହଁ, ହଁ। ବୃଷଭ ଦେଖିଦେବେ ବୋଇଲେ ଆର୍ ଶିବ କାଣା କଲେ? କାଣା କଲେ? ଆଗୋ ଦେଖିଣ ଶଙ୍କର ଉଠେ ତ ତତ୍ପର, ଇ ବୃଷଭ ଦେଖିବ ବୋଲି ଗୋ ଛଇଲି, ବୃଷଭ ଦେଖିବ ବୋଲି। ବୃଷଭ ଦେଖିଦେବେ ମୁଇଁ ମୋର ଉଲଗ୍ନ ବେଶ ବୋଇଲି। ଆଉ କାଣା କଲେ ଦେବଦେବ ମହାଦେବ? ଆଗୋ ଶିବଙ୍କର ବ୍ରହ୍ମ ବାହାର ହୋଇ ବାଘ ଛାଲ ଉପରେ ପଡ଼ିଲା ଯାଇ। କଂସା ବର୍ଣ୍ଣେ ଟଳ ଟଳ ଦିଶଇ ଯେ ପାର୍ବତୀ ଦେଖିଲେ ଯାଇ। ଆହା। ପାର୍ବତୀ ଦେଲେକ ଶାପ ଯେ କଂସା ବର୍ଣ୍ଣ ହୁଅ ତୁହି। ହଁ, ହଁ। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ। ଆଚ୍ଛା, ଆଚ୍ଛା। ଘଣ୍ଟି ଘାଘୁଡ଼ିଟି ନିର୍ମାଣ କଲେ। ହଁ, ହଁ। ସଜନୀ ଗୋ। ସତେ ଗୋ। ଦେଖ ବୃଷଭ ଗଲାରେ ଦେଲେ। ତ ଯେତେବେଲେ ବୃଷଭ ଦେଖିବେ ବୋଇଲେ ଆର୍ ଶିବ ଭଗବାନ ଛିଡ଼ା ହେଇଥିଲେ, ମାନେ ଖାଡ଼ା ହେଇଗଲେ, ତାଙ୍କର ବ୍ରହ୍ମ ସେଇ ବାଘଛାଲ ତଲରେ ପଡ଼ିଗଲା ଗୋ ଧନ। କାଣା, କାଣା? ବାଘ ଛାଲ ଉପରେ ପଡ଼ିଗଲା ତାଙ୍କର ବ୍ରହ୍ମ। ମହାଦେବଙ୍କର ବ୍ରହ୍ମ ବାଘ ଛାଳରେ ପଡ଼ିଗଲା। ପଡ଼ିଗଲା। ଆଚ୍ଛା। ତ ପାର୍ବତୀ ଆସିକରି ଯେତେବେଲେ ଦେଖବା ମାଗେ କଂସା ବର୍ଣ୍ଣରେ ଟଳ ଟଳ ଦିଶୁଛି ସେଇ ବ୍ରହ୍ମଟା। ହଁ, ହଁ। ବିଶ୍ୱକର୍ମାକେ ଡକାଇ ଆଣିଲେ, ହଁ। ଆଉ ପ୍ରଥମରେ ଘଂସି ଘାଗୁଡ଼ି ନିର୍ମାଣ କଲେ। ଘଣ୍ଟିଟେ ନିର୍ମାଣ କଲେ। ଆଉ ବୃଷଭଙ୍କର ଗଳରେ ପହେଲା ଦେଇଥିଲେ। ପହେଲା ବୃଷଭ ହିଁ ସେ ଘଣ୍ଟି ଘାଗୁଡ଼ିକେ ପିନ୍ଧିଥିଲେ। ହଏ, ହଏ। ମହାଦେବଙ୍କ ବ୍ରହ୍ମରୁ ଘଣ୍ଟିଟା ତିଆରି ହେଇଥିଲା। ଘଣ୍ଟିଟା ତିଆରି ହେଲା। ଆଚ୍ଛା, ଆଚ୍ଛା। ତାପରେ ଆଉ କେତେ ଯେତେ ବଚିଥିଲା, ହଁ। ତାପରେ କାଣା ହେଇଛି ଶୁନ। କାଣା ହେଇଛି? ଆଗୋ ପାର୍ବତୀକୁ କହି ରଘୁ ରାଜା ନେଇ ଗଲା କେତେ ଦିନ ବହି। ହଁ। ଆଗୋ ଘଣ୍ଟ ଆଣିଲେ ପରଶୁରାମ ବୀର ଗୋ, ରହିଲା ଆଉ ଏକ ମାତର। ତାକୁ ଦ୍ରୋଣ ପାଶକୁ ନେଲେ। ଆଚ୍ଛା, ଆଚ୍ଛା। ଇ ଦ୍ରୋଣ ଠାରୁ ମୁହିଁ କୃଷ୍ଣ ଚାପ ପାଇ। ହଁ, ହଁ। ନାଚେ ପଞ୍ଚ ସଖୀ ମେଲେ ଗୋ ସଜନୀ। ହଁ, ହଁ। ମୁଇଁ ତ ନାଚେ ପଞ୍ଚ ସଖୀ ମେଲେ। ରଘୁ ରାଜା ପାର୍ବତୀକେ କହିକରି ନେଇକରି ଗଲେ। ଆଚ୍ଛା, ଆଚ୍ଛା। ରଘୁ ରାଜା ଠାରୁ ପରଶୁରାମ ପାଇଥିଲେ। ପରଶୁରାମ ମଧ୍ୟ ସେ ଘଣ୍ଟି ପାଇଥିଲେ। ହଁ, ହଁ। ହଁ। ପରଶୁରାମ ଦ୍ରୋଣ ଗୁରୁକୁ ଦେଇଥିଲେ। ହଁ, ହଁ। ଆଉ ଦ୍ରୋଣ ଗୁରୁ ଠାରୁ କୃଷ୍ଣ ଚାପ ପିନ୍ଧିକରି, ହଁ। କେତେ ଦିନ ବାନ୍ଧିଥିଲେ ଜାଣିଛ? କେତେ ଦିନରେ? ଇଟା ପଛେ କହିଦେମି। ଆଗ ଯଦି ତୁମ ମନେ ପରତେ ନାହିଁ, ପରତେ ନାହିଁ। ଗୋପାଳ ଗାଲ ଦେଖିବ ଯାଇ। ହଁ। ଇ ଗୀତେ ଜୟଦେବ କହି, ଗୀତେ ଜୟଦେବ କହି ରାଧା ମାଇ। ନୂପୁରର ଜନ୍ମ ଏହି, ନୂପୁରର ଜନ୍ମ ଏହି ରାଧା ମାଇ। ଆଗ 45 ଦିନେ ପାଦେ ନୂପୁର ବାନ୍ଧିଲେ ରେ ମାତା ଚରଣେ ମୋର। ହଁ, ହଁ। ଯାହାର ମୋର ବତୁର ଅଛି। ହଁ, ହଁ। ଆଗ ଏତିକି ଦିନରେ ଗଲେ ପିନ୍ଧିକି ଗୋ ଦେଖ ଯାଇ ପଦ୍ମକଳ୍ପ। କଳ୍ପ। ଅବିଶ୍ୱାସ ଥିଲେ ଯାଇ ପଡ଼ ହେଲେ। ହଁ, ହଁ। ବିବିସରଙ୍କ ତିଆରି ରାଧା ମାଇ ପୁରାଣ ଦେଖିବ ଯାଇ। ମାଇ ଗୋ। ଶିବଙ୍କର ବ୍ରହ୍ମରୁ ନୂପୁର ଜନ୍ମ ହେଲା। ଜନ୍ମ ହେଲା। ପୁଣି ସେଟା ପାର୍ବତୀଙ୍କର ସାପ୍ୟରୁ କଂସା ବର୍ଣ୍ଣ ହେଲା। ଆଚ୍ଛା। ବିଶ୍ୱକର୍ମାକେ ଡାକି ଆଣିକରି ସେଟା ଘଣ୍ଟି ଘାଉଡ଼ି ପ୍ରଥମରେ ତିଆରି କଲେ। ଆଉ ସେଇ ଘଣ୍ଟିକୁ ପ୍ରଥମରେ ବୃଷଭ ମାନେ ବଳଦକେ ମହାଦେବଙ୍କର ନନ୍ଦୀ। ହଁ, ନନ୍ଦୀକେ ଦେଇଥିଲେ। ଆଚ୍ଛା। ତ ପାର୍ବତୀକୁ କହିକରି ରଘୁରାଜା ପ୍ରଥମରେ ନେଲେ। ହଁ। ରଘୁରାଜା ଠାରୁ ପରଶୁରାମ ପାଇଥିଲେ, ପରଶୁରାମ। ପରଶୁରାମ ଠାରୁ ଦ୍ରୋଣ ପାଇଥିଲେ, ହଁ, ଦ୍ରୋଣ। ଆଉ ଦ୍ରୋଣ ଠାରୁ କୃଷ୍ଣ ଚାପ ପାଇଥିଲେ। ଆଚ୍ଛା। ତ ବାନ୍ଧି ଦେଇଥିଲେ କେତେ ଦିନେ? 45। 45 ଦିନରେ ପାଦରେ ଯଶୋଦା ମା ବାନ୍ଧି ଦେଇଥିଲେ ଗୋ ଧନ। ମା, ତମେ ନୂପୁର ପିନ୍ଧିକରି ଚାଲୁଥିଲ ନାଇଁ ଗୋ? ବୋଇଲେ ପିଲା ଛୋଟଟା ଥିଲା କି ନି ଗୋ, ଯେନେ ପାଇଲେ ତେନେ ଯିବା ଯେ, ଗୋଟେ ବାନ୍ଧି ଦେ, ଛୁନ। ଆଗୋ ସଖା, ମାଇ ଘରକେ ଆମେ ଗୋଟେ ପ୍ରଶ୍ନ ପଚରାମା ସଖା। କାଣା ମତେ ପଚରାବ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଲୋ କିଶୋରୀ, ସମୁଦ୍ର ମନ୍ଥନ ତୁ ଅବତରୀ। ଆଗୋ ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଲେ। ସେ କାଲେ। ଆଗୋ 33 କୋଟି ଦେବତା ଯେ ଥିଲେ ଗୋ ମାଇ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ଆଗୋ କେଉଁ ପୁଷ୍ପମାଳା ଧରି ରାଜବାଳା ଏ ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ, ବୈକୁଣ୍ଠପୁରେ ଆସିଲୁ। ଆଗୋ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ, କେତେ ଜଣ ତହିଁ ବରାତି ଗଲେ। ଆହା। କିଏ ବେଦ ପାଠ କଲେ ଗୋ ମାଇ, କେଉଁ ଭୁଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲେ? ଆଗୋ ବିବିସର ବୋଲେ ଉତ୍ତର ନ ଦେଲେ। ଆଗୋ ବିବିସର ବୋଲେ ଉତ୍ତର ନ ଦେଲେ। ସତେ ଗୋ ପିଲା। ଆଗୋ ବିବିସର ବୋଲେ ବୁଝାଅ ଚଞ୍ଚଲେ। ଆହା। ଇ ଲକ୍ଷ୍ମୀ ଦେଇଥିଲେ ପଡ଼ି କେଉଁ ପରି, କହ କହ ରାସେଶ୍ୱରୀ। ମାଇ ଗୋ। ହଁ ବାବୁ। ତମେ ତ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ, ତ୍ରେତୟାରେ ସୀତା, ଦ୍ୱାପରରେ ରାଧା ଏବଂ କଲି ଯୁଗେ ବୃନ୍ଦାବତୀ। ଆଉ ଗୋଟେ ପୁରାଣରେ କହିଲେ ଯେ ଭୀମ ଭୋଇ ବୋଲିକରି। ତ ସଖା ହୋ। ହଁ। ତ ମାଇ ଘରେ ଯେତେବେଳେ ଲକ୍ଷ୍ମୀ ରୂପରେ ଜନ୍ମ ହେଇଥିଲେ, ସତ୍ୟ ଯୁଗର କଥା। ହଁ, ହଁ। ତ ବିଷ୍ଣୁ ଆଉ ଲକ୍ଷ୍ମୀଙ୍କୁ କିଏ ବିବାହ କରିଦେଇଥିଲେ? କାଏଁ ପୁଷ୍ପର ମାଲା ଧରିକରି ବରଣ କରିଥିଲ ବିଷ୍ଣୁଙ୍କୁ? ଆଉ କିଏ ବେଦ ପାଠ ପଢିଥିଲେ ସେନ? କେତେ ଜଣ ବରାତି ଯାଇଥିଲେ? କାଏଁ ଭୁଜି ବାଣ୍ଟିକରି ଖାଇଥିଲ? ବଜା କଲ କିନି, କେନର ବଜା କରିଥିଲ? ବେଲେ ଟେଣ୍ଟ ଗାଡ଼ିଥିଲ, କାର୍ ଟେଣ୍ଟ ଲଗେଇଥିଲ, ଭୋଜି କଲ କିନି, ଟ୍ୟାଙ୍କର ମଗେଇଥିଲ କିନି, ବଫେ ସିଷ୍ଟମ ସେ କରିଥିଲ, ତଲେ ସିଷ୍ଟମ ସେ କରି, ପାଇସ୍ କଲ ଏଇ! କଲ କିନି, ମଟନ କଲ କିନି? କାଣା କି କହେସ? ବିହାଘରେ ଏତ୍କି ଜିନିଷ ନାଇଁ କଲେ, ଏତ୍କି ନାଇଁ ଖାଆନ୍ ଭାଇ। ପନିର ହଉଛେ ନା ବେଲେ, ଚାଲ ରେ। ମାଇ ଗୋ, ବିଷ୍ଣୁ ଆଉ ଲକ୍ଷ୍ମୀଙ୍କର ବିବାହ ଚରିତ୍ର ଟିକେ କହ। ବିଷ୍ଣୁ ଆଉ ଲକ୍ଷ୍ମୀଙ୍କର ବିବାହ ଚରିତ୍ର। ହଏ, ହଏ। ଆଗ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ଆଗ ସମୁଦ୍ର ମନ୍ଥନ ଜନ୍ମିଲେ ଲକ୍ଷ୍ମୀ ରୂପକୁ ଧରି। ଆଗ ପଦ୍ମ ପୁଷ୍ପମାଳା ଧରିଣ ତୁମକୁ ବରିଥିଲି, ତୁମକୁ ବରିଥିଲି। ଆଗ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ଏ ବନମାଳୀ। ଏବଂ ଦାନବ ମିଶିକରି ସମୁଦ୍ର ମନ୍ଥନ କଲେ। ମନ୍ଥନ କଲେ। ସର୍ବପ୍ରଥମେ ଜନ୍ମ ହେଇଥିଲା ଯେ ପଞ୍ଚଜନ୍ୟ ଶଙ୍ଖ। ହଁ, ହଁ। ତାପରେ ଐରାବତ ହସ୍ତୀ, ପାରିଜାତକ ପୁଷ୍ପ, ପୁଷ୍ପ। ଉଚ୍ଚୈଃଶ୍ରବା ଅଶ୍ୱ, ଅଶ୍ୱ। ଜହ୍ନ, ଲକ୍ଷ୍ମୀ। ଏନ୍ତା କରି ଲକ୍ଷ୍ମୀ ଯେତେବେଲେ ଜନ୍ମ ହେଲେ, ଜନ୍ମ ହେଲେ, ବିଷ୍ଣୁ ତାଙ୍କୁ ବରଣ କରିଥିଲେ। ବରଣ କରିଥିଲେ। ତ ଲକ୍ଷ୍ମୀ ବିଷ୍ଣୁ ଯେତେବେଲେ ବିବାହ ହେଲେ, ହଁ, ହଁ। ତମକୁ ପଦ୍ମ ପୁଷ୍ପ ମାଲା ଧରିକରି ମୁଇଁ ତମକୁ ବିବାହ କରିଥିଲି। ତ କେତେ ଜଣ ବରାତି ଯାଇଥିଲେ? କିଏ ବେଦ ପାଠ ପଢିଥିଲେ? ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ଆଗୋ ବିବାହ କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। ସ୍ୱର୍ଗପୁରୀ 33 କୋଟି ଦେବାଦେବୀ ମହାଲକ୍ଷ୍ମୀ ଏବଂ ବିଷ୍ଣୁଙ୍କର ବିବାହ ଘରରେ ସମସ୍ତେ ଆଶୀର୍ବାଦ ଏବଂ ପୁଷ୍ପବୃଷ୍ଟି କରୁଥିଲେ। 33 କୋଟି ଦେବତା ବରାତି ପକ୍ଷରେ। ବରାତି ଯାଇଥିଲେ। ଆର୍ ବେଦ ପାଠ କିଏ ପଢିଲେ? ଯିଏ କି ସୃଷ୍ଟିକର୍ତ୍ତା ବ୍ରହ୍ମା ଲକ୍ଷ୍ମୀ ବିଷ୍ଣୁଙ୍କୁ ବିବାହ କରିକରି ବେଦ ପାଠ ମଧ୍ୟ କରିଥିଲେ। ପଢିଥିଲେ। ହଁ ଗୋ ପିଲା। ଆଉ ତମକୁ କନ୍ୟାଦାନ କିଏ କରିଥିଲେ? ଭୋଜି କାଣା ବାଣ୍ଟି କରି ଖାଇଥିଲ? ପାଇସ୍ କରିଥିଲ କିନି, ମତେ ପାଇସ୍‌କେ ଖୁବ୍ ଲାଲଚି ମୁଇଁ ଗୋ। ଆଗୋ କନ୍ୟାଦାନ କଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ଅମୃତ ବାଣ୍ଟିଣ ବାବୁ ଗୋ ଖାଇଥିଲେ ସମସ୍ତେ। ମୋର ବାପା ଥିଲେ ବରୁଣ ରାଜା। ବରୁଣ ରାଜା। ଜଲରେ ଜନ୍ମ ହେଇଥିଲି ମୁଇଁ ଲକ୍ଷ୍ମୀ ଅବତାରେ। ହଁ, ହଁ। ତ ଲକ୍ଷ୍ମୀ ବିଷ୍ଣୁ ବିବାହ ସମୟରେ ବରୁଣ ରାଜା ଆସିକରି ବିଷ୍ଣୁଙ୍କୁ କହିଲେ, କାଁ ବୋଇଲେ? ଯେ ଆଜି ମୋର ଝିଅ ଲକ୍ଷ୍ମୀ ତୁମକୁ ଲାଗଲା। ଲାଗଲା। ମୋର ଲକ୍ଷ୍ମୀ ଯେତେ ବି ଦଶା ଦୋଷ ତ କ୍ଷମା ତୁମେ କରବ ବୋଇଲେ। କରବ ବୋଇଲେ। ଆଗୋ ଅମୃତ ଖାଇଣ ବାବୁ ଗୋ ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ହେଲା। ଏ ମା ହରିବଂଶ ହରିରସର ଦେବୀ ସରା ଲେଖିଲା। ହଇ କି ବାପ ଧନ ମୋର କଳା କାହ୍ନୁ। ହଇ କି ରାଧା ମାଇ ଗୋ। ଏ, ମତେ ତ ତମେ କଥାଟେ ପଚରାଲ, ତମକୁ ମୁଇଁ କଥାଟେ ପଚରାଲି। ହଇ, ମୁଇଁ ଆଉ ଗୋଟେ ତମକୁ କଥାଟେ ପଚରାମି। କାଣା ପଚରାବ ଗୋ? ତାପରେ ଯେ କରି ଦେଖାଯିବା ନାଇଁ ଗୋ ବିଆ। ହଁ, ହଁ। ହେ ଧନ ମାଲିକ। ମୁଇଁ ତୁମ ଧନ ମାଲି। କି ମୋର ସୁନା ଥାଲି ଗୋ। ସୁନା ଥାଲି। ହେ ମୋର ଧନ ମାଲିକ। ସୁତି। ହେ ମୋର ସୁନା ଥାଲି ଗୋ। ଆଉ ଗୋଟେ ଆଣିଦେବ ଗୋ। ଆଉ ଗୋଟେ ଆଣିଦେବ ବୋଲଛି। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହେ ଧନ ମାଲିକ ସୁନା ଥାଲି ଗୋ। ଧନକୁ ସୁନାକୁ ମାଇ ଗୋ। ଧନ ମାଲିକ ସୁନା ଥାଲି ଗୋ, ମୋ ଧନ ମାଲିକ ସୁନା ଥାଲି ଗୋ, ଏ ମୋ ଧନ ମାଲିକ, ଏ ମୋ ସୁନା ଥାଲି ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ମାଇ ଗୋ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଲା। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ରେ, ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଲା। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ରେ, ଯମୁନା ବଢ଼ି ନାଇଁ ହେଲା। ଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଏ ଗୋ ବାବୁ, ହଏ ଗୋ ବାବୁ, ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ତ ଭାବି ଲୋକେ ବିପିନ। ନନୀ ଲୋ, ଏ ଝୁମୁରି। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଯେତେବେଲେ ଗୋପପୁରରେ ଭାରି ଅସୁବିଧାରେ ପଡ଼ି ଯାଇଥିଲେ। କେତେବେଲେ ପଡ଼ିଥିଲି? ଯେତେବେଲେ ବର୍ଷା ନାଇଁ ହଉଥି ଗୋପପୁରରେ। ହଁ, ହଁ। ସମସ୍ତେ ଇନ୍ଦ୍ରଙ୍କୁ ପୂଜା କଲେ ବର୍ଷା ହେବା ବୋଲିକରି। ବର୍ଷା ହେବା ବୋଲି। ତ ଭଗବାନ ଶ୍ରୀକୃଷ୍ଣ ସମସ୍ତଙ୍କୁ ମନା କଲେ। ହଁ, ହଁ। ତମେ ଇନ୍ଦ୍ରକେ କାହିଁ ଆଜି ପୂଜା କରୁଛ? ମୁଇଁ ତ ମନା କଲି ଗୋ। ତମେ ତ ସେ କୁଷ୍ଠୁ। ତ ତମେ ଗୋବର୍ଦ୍ଧନ ପର୍ବତକୁ ତୁମେ ପୂଜା କର ବୋଇଲେ। ହଁ, ତ ଭଗବାନ ଶ୍ରୀକୃଷ୍ଣଙ୍କର କଥା ମାନିକରି ସମସ୍ତେ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ପୂଜା କଲେ। ଇ କଥା ଯେତେବେଳେ ଇନ୍ଦ୍ର ରାଜା ଜାଣି ପାଇଲା, ଜାଣି ପାଇଲି। କ୍ରୋଧରେ ଜର ଜର ହେଇଗଲା। ଜର ଜର ହେଲା। ମାନିଲ? ଇ ସାମାନ୍ୟ କୃଷ୍ଣଙ୍କର କଥା ମାନିକରି ମତେ ଛାଡ଼ିକରି ଗୋପପୁରବାସୀ ଗୋବର୍ଦ୍ଧନ ପୂଜା କରବେ। ଦେଖ ତ। ବୋଲିକରି ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କରିଥିଲା ଗୋପପୁରରେ। ହଁ, ହଁ। ଏତେ ବର୍ଷା ହେଲା। ଏତେ ବର୍ଷା ହେଲା। ଏତେ ବର୍ଷା ହେଲା। ହଁ, ଏତେ ବର୍ଷା ହେଲା। ଏତେ ବର୍ଷା ହେଲା ଯେ, ହଁ, ହଁ, ସେ ବର୍ଷା ଜଲ କେନ୍ ଆଡ଼େ ଗଲା ଯେ ଗୋପପୁର ଯମୁନାରେ ଟିକେ ବି ପାଣି ନାଇଁ ବଢ଼ି ପାରେ। ଖୋଜ ଖବର ଟିକେ ବି ନା। ସେ ପାଣିର କଥା ଯଦି ମତେ କହନ୍ତେ, ହଁ, ହଁ, ବୋଇଲେ ପିଲାକୁ କିଛି ନା କିଛି ବ୍ୟବସ୍ଥା କର୍ମା। କର୍ମା ନାଇଁ ଗୋ। କେନ୍ତା ବନବ ଯ? ବାବୁ ଗୋ। ହଁ, ହଁ। ସେ ପାଣିର କଥା ତମେ କହବ ବୋଇଲେ ଗୋ ପିଲା। ମୋର ବହୁତ ଘରକେ ଆନିବେ। ଘରକେ ନେବ? ହେ, ହେ। ଇମା ଗୋ, ଇମା ଗୋ। ଦିନେ ଅଧେ ପେନ୍ ମାରଲେ ଭୁଇଁ ଚୁଉଛେ। ହେଇ। ଇ ଯେନ୍ତା କାଲିର ପେନ୍ ମାରଲା, ଭୁଇଁ ନାଇଁ ଚୁଇ ଦେଲା। ଏ ତ ଦିନେ ଛାଣ ଛାଣ ଭୁଇଁ ଚୁଇ। ଇମା, ଦେଖୁଛି। ଆଗୋ ଗଜଗମନି ମୋ ଗେଲେଇ ରାନୀ ଗୋ। ସତେ ଗୋ ପିଲା। ମତେ କରିନେ ଘାତ ରାଜା, ରାଜା, ରାଜା। ରାଜା। ନାଇଁ ଗୋ। ବଜା ବଜା ବେଲେ ମନ୍ତ୍ରୀ ହେଇ ଆସୁଛି। ଠିକ, ଇଆଡ଼େ ଠିକ। ମନ୍ତ୍ରୀ ହେବେ ପରେ। ଆଗୋ ମୋର୍ ସଖାକେ ହେଆଡ଼େ କାଏଁ ଯେ ନେଲ ଗୋ? କିଏ ବଜାବା? ମୋର୍ ସଖାକେ କାଏଁ ଯେ ନେଲ ହେଆଡ଼େ? ଏବେ କିଏ ବଜାବା? ସେଟା ବି ପାକିସ୍ତାନୀ ବନୁଛେ ଏ ପିଲା। ଏ ପିଲାକେ ଫାୟାର କରମା ଏଇ ଗାଁ। ଯ ଧରି ଆଣ, କିଏ ବଜାବା ସକାଳ ପାଇଲାନ। ହାୟ। ତୋର କଲି କଥା। କଥା। ଲାଗେ ସୁରୁତାରେ ରେ। ଏ ମାମୁ, କେତେ କୁଇଣ୍ଟାଲ ତକ୍ ହେମି ଗୋ? 15 କିଲୋ ଅଛେ ଆର୍ କୁଇଣ୍ଟାଲ କହୁଛେ ଗାଡ଼ସିଆ। ହାୟ ତୋର କଲି କଥା। ସତେ ଗୋ ପିଲା। ଲାଗେ ସୁରୁତା ଗୋ। ହଁ। ତୁହି ମୋ ଛାତିର କଲଜା। ଆଗୋ ଗଜ ଗମନି ମୋର ଗେଲେଇ ଗୋ। ସତେ ଗୋ, ସତେ ଗୋ, ସତେ ଗୋ। ଗଜ ଗମନି ମୋର ଗେଲେଇ ରାନୀ ରେ। ଏ ମତେ କରିଦେ ଘାତ ରାଜା, ମତେ କରିଦେ ଘାତ ରାଜା, ରାଜା, ରାଜା। ହେ ମତେ କରିନେ ଘାତ ରାଜା। ନାଇଁ, ନାଇଁ, ନାଇଁ। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ସତେ ଗୋ। ହେ ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଆଗୋ ତ୍ରେତୟା ଯୁଗର ଗୀତ ଗୋ। ସେ ଅଗସ୍ତି ଋଷି ବର ମୁଇଁ, ସେ ଅଗସ୍ତି ଋଷି ବର। ତ୍ରେତୟା ଯୁଗର ଗୀତ ଗୋ। ସେ ଅଗସ୍ତି ଋଷି ବର ମୁଇଁ, ସେ ଅଗସ୍ତି ମୁନି ବର। 21 ଦିନ ପର୍ଯ୍ୟନ୍ତ ଗୋ ସୀତାଙ୍କ ହାତ ରନ୍ଧା ଖାଇଲେ। ତ୍ରେତୟା ଯୁଗରେ ଯେତେବେଲେ ଅଗସ୍ତି ମୁନି ଅଯୋଧ୍ୟା ନଗରକେ ଯାଇଛନ୍ ବୁଲି, ସେହି ଦିନ ଠାରୁ ସୀତା ମାତା ନିଜର ହାତରେ ରାନ୍ଧି କରି 21 ଦିନ ପର୍ଯ୍ୟନ୍ତ ଖାଇବା ଲାଗି ଦଉଛନ୍। ହଁ। ତ ପ୍ରଜାମାନଙ୍କର ସମସ୍ତଙ୍କର ଖାଇଲା ପରେ ସମସ୍ତଙ୍କର ପେଟ ପୁରଲା ଗୋ ଧନ, ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ସତେ ଗୋ ପିଲା। କାହାର ପେଟ ନାଇଁ ପୁରଲା? ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ବୋଇଲେ ତାକର ପେଟ ତିନ୍ ଚାର୍ ଏକର ବାରି ଥିଲା। ନାଇଁ, ନାଇଁ, ତାଙ୍କର ପେଟ ଗୋଟେ ଅଭିଶାପ ଲାଗିଥିଲା ସଖା। ସେଥିଲାଗି ଯେତେ ଖାଦ୍ୟ ଖାଇଲେ ବି ତାଙ୍କର ପେଟ ନାଇଁ ପୁରୁଥାଇ। ଅଗସ୍ତି ଋଷି କାଣା କରିଥିଲେ ସେ ପାଖରେ? ସୀତା ପାଖେ ଯାଇକରି ପାଣି ମାଗିଥିବାରୁ ସୀତା ମାତା କ୍ରୋଧ ବର ହେଇଗଲେ। ଆଉ ସୀତା ମାତା କାଣା ଦେଇଥିଲେ? ଆଉ କ୍ରୋଧରେ ଅଭିଶାପ ଦେଲେ କାଁ ବୋଲିକରି? କାଁ ବୋଲିକରି? ଦ୍ୱାପର ଯୁଗ ଯେତେବେଲେ ହେବା, ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା ସମୟରେ ଯେତେବେଲେ ବର୍ଷା ଜଳ ହେବା, ଆଚ୍ଛା। ସେହି ବର୍ଷା ସବୁ ତୁମେ ଯଦି ପିଇବ, ତୁମର କ୍ଷୁଧା ଶାନ୍ତି ହେବା ବୋଇଲେ। ସୀତା ମାତା ଅଗସ୍ତ୍ୟ ଋଷିଙ୍କୁ ଅଭିଶାପ ଦେଲେ। ଅଭିଶାପ ଦେଲେ। ତେଣୁ ଆଗୋ ଅଗସ୍ତି ସବୁ ପିଇଲେ ଗୋ। ହାୟ ହାୟ। ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ଉହଲିଲା ଗୋ, ଖାଲ ବି ପାନି ନାଇଁ ଥିଲା। ଇଟା ଦାଣ୍ଡି ରାମାୟଣ ଗୋ। ଧନ ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ବଜଗିର ବେଟା ଗୋ। ଇଟା ଲେଖିଛେ ବିପିନ ବଜଗିର ବେଟା ଗୋ। ଏ ତ କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଏ ତ କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ତ୍ରେତୟା ଯୁଗର ଅଭିଶାପ୍ୟ କାରଣରୁ ଅଗସ୍ତି ଋଷି ସବୁ ତ୍ରେତୟା ଯୁଗରେ ଶୋଷ କି ଦ୍ୱାପର ଯୁଗରେ ସେ ସବୁ ବର୍ଷା ଜଳ ପିଇଥିଲେ। ସବୁ ସେହି ଦ୍ୱାପର ଯୁଗରେ ତାଙ୍କର ଶୋଷ ମେଣ୍ଟିଥିଲା। ତ କାଣା ହେଲା ପିଲା? ମାଇ ଗୋ। ତମର ଘରକେ ଯାଅ। ମୁଁ ଘରକେ ଯିମି? ତ? ନାଇଁ, ନାଇଁ, ତ ନାଇଁ, ନାଇଁ। ओ बाबू को बोलो, घर जाएगा। ए बाबू, तेरा घर जा, तेरे माँ बाप तेरे को खोज रहे होंगे। ନାଇଁ ସଖା, ମାଇ ଘରକେ ଆମେ ବି ଆର୍ ଗୁଟେ ପ୍ରଶ୍ନ ପଚରାମା। ମତେ? ରାଧା ମାଇ ଗୋ, ଧନ ଗୋ, ମନ ଗୋ, କହ ସିନ୍ଦୁର ଜନମ। ରାଧା ମାଇ ଗୋ, ଧନ ଗୋ, କହ ସିନ୍ଦୁର ଜନମ। କେଉଁଠାରୁ ସିନ୍ଦୁର ହେଲା ଜନମ? କାହାଠାରୁ ସିନ୍ଦୁର ହେଲା ଜନମ? ଆହା। ଏ ମୋର ସୁନାରୀ, ମୋର ଧନ ଗୋ, ଏ କଥା କହ ବହନ। ଏ ମୋର ମାଇ ଗୋ, ଗାଲେ ଦିଅ ଚୁମ୍ବନ। ପିଲା ଗୋ। ମାଇ ଗୋ, ଯେନ୍ ତୁମେ ତ ବିବାହିତ ସ୍ତ୍ରୀ ଗୋ ମାଇ। ହଁ, ମୁଇଁ ହେଥିର୍ ଲାଗି ତ ତମେ ତମର ଘରକୁ ଯାଅ ବୋଲିଥିଲି ଗୋ ପିଲା। ତ ଧନ, ଯେନ୍ କପାଲେ ସିନ୍ଦୁରଟା ଲଗେଇଛ ଗୋ ସୁନା, ସେ ସିନ୍ଦୁରଟା କେନୁ ଜନ୍ମ ହେଲା, ଲାଲ କେନ୍ତା ହେଲା? ହେ ସିନ୍ଦୁର କଲିଆ କାଜେ ନି ହେଲା କି ହଲଦିଆ କାଜେ ନି ହେଲା, ଧୂପ କଲର କାଜେ ନି ହେଲା କି ଶାଗୁଆ କାଜେ ନି ହେଲା। ତମେ କାଏଁ ଘିଚି ଟାଣି ହଉଛ? ହେ ଚୋର ଯେ ଘିଚି ଟାଣି। ହେଲା, ହେ କଥା କହବା ତମର ବୋହୁ। ସିନ୍ଦୁର କଥା। ମା ମାନେ କେତେ ଜାଗା ଲଗାବାର କଥା, କେନ୍ତି ଲଗାବାର କଥା, କେନ୍ତା କରି ଲଗାବାଟା, ସହି କରି ଲଗାବାର, କେତେବେଲେ ଲଗାବ? ନାରୀ ଶିକ୍ଷା କଥା ଏଟା। ମା ମାନେ ଯେହେତୁ ବସିଛନ୍ ଆଜି ସକାଳ ପୁଆ ତ, ସିନ୍ଦୁର କେନ୍ ଜାଗାରେ ଜନ୍ମ ହେଇଥିଲା? ମା ମାନେ ବସିଥିବା ତ 10 ବଜେ ରାତ ତକ କରିଦେମି କହ। ଆଜି ତ ଗାଁରେ ଥିମା, ତମକୁ କାଇଁ ଚିନ୍ତା ଲାଗୁଛି? ଇଆ ଆମର କଳା ବଦନ। ଇଆ ଆମର କଳା ବଦନ। ଇ ମୋର ମଥାର ସିନ୍ଦୁର କହୁଛ ଶୁଣ ଗୋ କଳା କାନ କଳା ବଦନ। ଇ ମୋର ମଥାର ସିନ୍ଦୁର। ଇ ମୋର ମଥାର ସିନ୍ଦୁର କହୁଛ ଶୁଣ ଗୋ କଳା କାନ କଳା ବଦନ। ବାବୁ ଗୋ, ସିନ୍ଦୁରଟା କେନ୍ ଜାଗାରେ ଜନ୍ମ ହେଇଥିଲା ଜାଣିଛ? କେନ୍ ଜାଗାରେ ଜନ୍ମ ହେଲା? ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତା। ଯେତେବେଳେ ପାଣି, ପବନ, କୀଟ ପତଙ୍ଗ, ଜୀବ ପରମ କେହି ନଥିଲେ। କେହି ନଥିଲେ। ସେଇ ସର୍ବପ୍ରଥମେ ଇ ପୃଥିବୀରେ ଆଦି ଏବଂ ଅନାଦି ଜନ୍ମ ହେଲେ। ଜନ୍ମ ହେଲେ। ଆଦି ହେଉଛନ୍ତି ମାତା, ମାତା। ଏବଂ ଅନାଦି ହେଉଛନ୍ତି ପିତା। ପିତା। ଆଦି ମାତା ଜନ୍ମ ହେଇକରି ଆଦି ମାତା ପ୍ରଥମେ ରଜବତୀ ହେଇଥିଲେ। ରଜବତୀ ହେଲେ। ତାଙ୍କର ରଜ ଯେତେବେଳେ ବସୁଧାରେ ପଡ଼ିକରି ଶୁଖିଗଲା, ଆଦି ମାତାଙ୍କର ରଜରୁ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ଜନ୍ମ ହେଲା। ଆଦି ମାତା ରଜଙ୍କର ଭେଲ ସିନ୍ଦୁର ଜନ୍ମ ହେଲା। ହଁ। ଲାଲ କେନ୍ତା ହେଲା ବୋଲଥିଲ? ସିନ୍ଦୁର, ଆଦି ମାତାଙ୍କର ରଜ କେନ୍ତା ଲାଲ ବର୍ଣ୍ଣ, ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ ହେଲା। ଲାଲ ବର୍ଣ୍ଣ ହେଲା। ଆଗ ଆଦି ରଜରୁ ତ ଜାତ ବାବୁ ସିନ୍ଦୁର ବୋଲି ସୁନାତ। ବ୍ରାହ୍ମଣ ଦେଲେ ଗୋ ମୋର୍ ମହାସୂତା, ବ୍ରାହ୍ମଣ ଦେଲେ ମା ମୋର୍ ମହାସୂତା। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଳା ବଦନ। ତୁମେ ଫେରି ଯା ତୁମ ସହର ଗୋ ମୋର ମନ ମୋହନ। ମାପ ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ। ସିନ୍ଦୁର ସିନେ ଆଦି ମାତାଙ୍କର ରଜରୁ ଜନ୍ମ ହେଲା। ଜନ୍ମ ହେଲା। ତମେ ମଇଲା ମାନେ। ସବୁବେଲେ ଖାଲି ଉଲ୍ଟିଆ ଉଲ୍ଟିଆ କଥା ମାନେ ହଉଥିସ ତୁମେ। ଆମେ ମହିଳା? ମହିଳା। ମହିଳା। ମା ମାତା ମାନେ। ବିବାହିତା ମା ମାତା। ମା ମାନେ। ହଁ, ବିବାହିତା ମା ମାନେ କେତେ ଜାଗାନେ ଲଗାବାର କଥା ଆର୍ କେନ୍ତା କରି ଲଗାବାର କଥା, କେତି ଲଗାବାର। ଆଜିକାଲି ତ ମା ମାନେ, କେନ୍ ମା ମାନେ ବାଡୁନ କୁଟିରେ ଲଗଉଛନ୍, କେନ୍ ମା ମାନେ ମାଚିସ୍ ଖାଡ଼ିରେ ଲଗଉଛନ୍, କେନ୍ ମା ମାନେ ଏନ୍ତା ଖିଲା ଗୁଟେ ଗୁଟେ ରଖିକରି ଏନ୍ତା ଏନ୍ତା ଦି ହଉଛେ। ଏ ମା, ମୋର୍ କନିଆ ବିଡ଼ି ନେ ଲଗେଇ ହେସ ଯେ। ଛି, ଶାସ୍ତ୍ରରେ କବି ପ୍ରମାଣ ଦେଲେ। ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ହଁ, ହଁ। ତ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଳ। ନଲକୁଆ ନୁହେଁ, ନକୁଳ। ଇ କନିଷ୍ଠ ଆଙ୍ଗୁଠି ସିନ୍ଦୁରକେ ଧାରଣ କରାଯାଏ। ସିନ୍ଦୁର ଧାରଣ କଲା ସମୟରେ ସମସ୍ତେ ମା ଭଉଣୀ ଗୁଟେ କଥା ଧ୍ୟାନ ଦେବେ। ଆମେ ତ କଲି ଯୁଗେ ସମସ୍ତେ ଦର୍ପଣ ଆଇନା ଦେଖିକରି ବ୍ୟବହାର କରସି। ଦର୍ପଣ ଦେଖିଲା ସମୟରେ ଯଦି କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛେ, ବୋଇଲେ ସିନ୍ଦୁରକେ ଧାରଣ କରବାଟା ନାଇଁ। ନାଇଁ ସେ। ଏ ମା, ସେଟା ଗୋଟେ ଅଶୁଭ ଲକ୍ଷଣ। ଗୋଟେ କଥା। କାଁ କଥା? ଆମ ଘରେ ତ ପଲସ୍ତର ନି କରବାର, ଖାଲି ହିରୋ ହିରୋଇନ ଫଟୋ ମନକେ ଖାଲି ଚପକେ ଦିଛେ ଯେ ମାନେ ଟାଇଲ୍ସ ଲଗା ରହେ। ଯଦି ମୋର୍ କନିଆ ଯଦି ସିନ୍ଦୁର ଲଗା ହେବା ଲେ ସଲମାନ ଖାନ ମୁଇଁ ସେ ମଞ୍ଚ ଚର୍ଚ୍ଚା ବୁଝି। ହଏ ଗୋ ପିଲା, ଆଜି ତକ୍ ତୁମେ 8 ମାସ କଣ୍ଟିନ୍ୟୁ ପ୍ରୋଗ୍ରାମ କଲ, ଇହାଦେ 9 ମାସ ପୁରସି ନା। ଏତେ ଟଙ୍କା କମଉଛ ଆର୍ ତୁମ ଘରେ ପ୍ଲସ୍ତର ନାଇଁ କରବାର। ବୋଇଲେ ହିରୋ ହିରୋଇନ ଫଟୋ ବୋଇଲେ ଭଲ୍ ଦିଶୁଛନ୍ କି ନି ଗୋ? ମୁଇଁ ଫଟୋର କଥା ତମକୁ କହିଲି, ଯଦି ପୁରୁଷ ପିଲାଟେ ପଜାଡ଼େ ଥିବା ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। 2 ନମ୍ବରରେ, ଆଜିକାଲି ମା ମାନେ ଯେତେବେଲେ ବିବାହ ଘରେ କୁଣା ବେରା ହଉ କି ଏନ୍ତା ଜନ୍ମଦିନ, ସମସ୍ତେ ହଡ଼ବଡ଼ିରେ ସମସ୍ତେ ଗାଧି ପାଧି କରି ସକାଲେ ଆଏସନ୍ ଆଉ ସିନ୍ଦୁର ଧାରଣ କରସନ୍। ବାଲଟା ଯଦି କଞ୍ଚା ଥିଲା, ଓଦା ଥିଲା ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ ସେ। ସେଟା ବି ଗୋଟେ ଅଶୁଭ ଲକ୍ଷଣ। ହଁ, ହଁ। 3 ନମ୍ବରରେ, ଆଜିକାଲି ତ ଫ୍ୟାସନ ଜମାନା ସମସ୍ତେ ଜାଣିଛନ୍। ହଏ, ହଏ। ଜଣେ ଜଣେ ମା ଲୋକ ବିବାହ ହେଇ କରି ମଧ୍ୟ ସିନ୍ଦୁର ଧାରଣ ନାଇଁ କରବାର। ଜଣେ ଜଣେ ମା ଲୋକ ଇନ ଏନ୍ତା ଯେନ୍ତା ମୁଇଁ ଯେନ୍ତା ଆଜି ଦି ହେଇଛେଁ, ଏନ୍ତା ନିଜର ସ୍ୱାମୀ ପାଇଁ ଇନେ ଖାଲି କପାଲେ ଦେଇ କରି ମାଙ୍ଗ ଭରି ଦେଲେ ନୁହେଁ। ନିଜର ସ୍ୱାମୀ ପାଇଁ ସ୍ତ୍ରୀ ମାନେ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ମାଙ୍ଗ ଭରବେ, ହଁ, ହଁ। ସେତେ ସ୍ୱାମୀର ମଙ୍ଗଳ ହେସି। ହେବା ଗୋ। ତ ଏନ୍ତା କରି ପାଞ୍ଚଟା ଜାଗାତେ ସିନ୍ଦୁରକେ ଧାରଣ କରସନ୍। ହଁ, ହଁ। ସର୍ବପ୍ରଥମେ ଆମେ ମାଙ୍ଗରେ ଯେନ୍ଟା ଭରସୁଁ, ସେଟା କହେସନ୍ ପତି। 2 ନମ୍ବରରେ ମଥାରେ ଯେନ୍ଟା ଲଗାସନ୍, ସେଟା କହେସନ୍ ସତୀ। ସତୀ। ସତୀ, ଚୁଡ଼ିଆ ସତୀ, ଠିକଡ଼ି ସତୀ। ସତୀ ସ୍ତ୍ରୀ ପତିବ୍ରତା ନାରୀ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ ସମସ୍ତେ ଆମେ ଗଲାରେ ଟିକେ ଲଗାସୁଁ, ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ଚତୁର୍ଥ ବୟସ ହେଇଯିବା, ହଁ, ହଁ। ହେଇଯିବା। ବୋଇଲେ ସମସ୍ତେ ଆମେ କର୍ଣ୍ଣମନ୍ତ୍ର ଦୀକ୍ଷା ନେବା ଲୋକ ଦୀକ୍ଷା ନେସୁଁ। ବୋଇଲେ ଦୀକ୍ଷା ନେଇ ସାରିଲା ପରେ କର୍ଣ୍ଣରେ ଟିକେ ଲଗାସୁଁ, ସେଟା କହେସନ୍ ଦୀକ୍ଷାତି। ଦୀକ୍ଷାତି। ଆଉ 5 ନମ୍ବରରେ ନିଜ ସ୍ୱାମୀର ମଙ୍ଗଳ ପାଇଁ ଇ ଶଙ୍ଖାରେ ଟିକେ ଦେଇକରି ଭଗବାନକେ କାମନା କରସୁଁ ଯେ ମୋର୍ ଶଙ୍ଖା ସିନ୍ଦୁର ସବୁଦିନ ବଞ୍ଚି ରହୁ, ମୋର୍ ସ୍ୱାମୀ ଯେନ୍ ଗଲେ ବି ମଙ୍ଗଳମୟ ହେଉ ବୋଲିକରି ଶଙ୍ଖାରେ ଟିକେ ଲଗାସନ୍। ହଁ, ହଁ। ସେଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାତି ସିନ୍ଦୁରକେ ଧାରଣ କରସନ୍। ପତି, ତମେ ନାଇଁ ଶୁନି? ପତି, ସତୀ, ଭକ୍ତି, ଦୀକ୍ଷାତି, ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାତି ସିନ୍ଦୁର ଧାରଣ କରସନ୍। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତି ପ୍ରଭୁ ମନ୍ଦର ନନ୍ଦନ। ଆହା ରାଗେ କବାଟ କୁମାଇଲେ ଲାତେ, ଫିଟିଲା ଅଗଳା ଖଞ୍ଜି ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ, ନାରାୟଣ। ଯାଇ ପଲଙ୍ଗ ବଜ ବସିଲେ ନାରାୟଣ ହେ।